ଓମ୍ ଶାନ୍ତି। 11/4/2021ର ଅବ୍ୟକ୍ତ ମୁରଲୀ। ରିଭାଇଜ ତାରିଖ ହଉଛେ 10/12/87। ଆଜିର୍ ଅବ୍ୟକ୍ତ ମୁରଲୀର ସାର ହଉଛେ ତନ୍, ମନ୍, ଧନ୍ ଆର୍ ସମ୍ବନ୍ଧର ଶ୍ରେଷ୍ଠ ସଉଦା। ଏଚ୍ ସବୁ ଖଜାନାର ସାଗର ରତ୍ନାଗର ବାପ୍ ନିଜର୍ ଛୁଆମାନକୁ ଦେଖିକରି ହସୁଛନ୍ କି ସବୁ ଖଜାନାର ରତ୍ନାଗର ବାପ୍‌ର ସଉଦାଗର ଛୁଆ ବଏଲେ ସଉଦା କଲାବାଲା କିଏ ଆର୍ କାର୍ ସଙ୍ଗେ ସଉଦା କରୁଛନ୍ ଯେ ପରମାତ୍ମା ସାଙ୍ଗେ ସଉଦା କରୁଛେ ଆର୍ ଯେ ସଉଦା କରୁଛେ, ଦୁହି ଜଣକର୍ ଚେହେରା କେତେ ଭଲା ଦିଶୁଛେ। ବାକି ସଉଦା ବହୁତ ବଡ଼୍ ଆଏ। ଏତେ ବଡ଼୍ ସଉଦା କଲାବାଲା ଆତ୍ମାମାନକୁ ଦୁନିଆବାଲା ମାନେ ଜାନି ନି ପାରନ୍। ଦୁନିଆ ଆର୍ ଲୋକ୍‌ମାନେ ଯେନ୍ ଆତ୍ମାମାନକର୍ ଉପରେ ଆଶା ଛାଡ଼ି ଦେଇଥିଲେ, ଅତି ଗରିବ୍ ଭାବୁଥିଲେ, ଅସମ୍ଭବ ଭାବିକି ଛାଡ଼ି ଦେଇଥିଲେ, ଇ ଛୋଟ୍ ଛୋଟ୍ କନ୍ୟାମାନେ, ମାତାମାନେ ପରମାତ୍ମାର ସମ୍ପତ୍ତିର ଅଧିକାରୀ ବନି ପାରିଛନ୍। ସଭେ ଇଟା ଭାବୁଛନ୍। ହଉ, ସବୁ ଶ୍ରେଷ୍ଠ ସଉଦାଗର ଆତ୍ମାମାନକୁ ସଦା ସବୁ ଖଜାନାକେ ଠିକ୍ ସମୟାରେ କାମ୍ କଲାବାଲା ମହାନ ବିଶାଲ ଆତ୍ମାମାନକୁ ସବୁବେଲେ ନିଜକେ ଆର୍ ସବକେ ଭରପୁର ଅନୁଭବ କରିକି ଅନୁଭବୀ ବନାଲା ବାଲା, ଅନୁଭବର ମାଲିକ ହେଲା ବାଲା ଛୁଆମାନକୁ ବାପ୍ ଦାଦାର ଜୁହାର ଆର୍ ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର ଆର୍ ଧନ୍ୟବାଦ। ଏଚ୍ ବାବା ବରଦାନ ଦଉଛନ୍, ସଙ୍ଗମ ଯୁଗର ସବୁ କରମକେ ଗୁଣ ଭାବେ ଗ୍ରହଣ କଲାବାଲା 16 କଲା ଭବ। ବିସ୍ତାର ଥି ବାବା କହୁଛନ୍, ଇ ସଙ୍ଗମ ଯୁଗେ ସବୁ କରମକେ ଗୁଣ ମେତାନ ଦେଖଲା ବାଲା ଯୋଗ ଆଏ। ଯାହାର ସବୁ କାମ ଧାମ ଗୁଣ ରୂପେ ହେସି। 16 କଲା ସମ୍ପନ୍ନ ବେଲେ ଚାଲ୍ ଚଲନ୍ ସମ୍ପୂର୍ଣ୍ଣ କଲା ମେତାନ ଦେଖେଇ ଦେସି। ଇଟା ସମ୍ପୂର୍ଣ୍ଣତାର ଲକ୍ଷଣ ଆଏ। ଯେନ୍ତା ସାକାରରେ ବ୍ରହ୍ମା ବାବାର ମେତାନ କହେବାରଟା, ଚାଲବାରଟା, ଇ ସବୁ ବିଶେଷତା ଯେନ୍ ଦେଖୁଛ, ଇଟା ଭି କଲା ଆଏ। ଉଠବାରଟା, ଦେଖବାରଟା, ଚାଲବାରଟା, ଇ ସବୁ ଗୁଟେ ଗୁଟେ କଲା ଆଏ। ସବକର୍ ଠାନୁ ସାକାର ବାବାରଟା ଅଲଗା ଥିଲା। ତ ଏନ୍ତା ବ୍ରହ୍ମା ବାପର ମେତାନ 16 କଲା ସମ୍ପନ୍ନ ବନ। ଏଚ୍ ବାବା ସ୍ଲୋଗନ ଥି କହୁଛନ୍, ଶକ୍ତିଶାଳୀ ସେ ଆଏ ଯେ ସାଙ୍ଗେ ସାଙ୍ଗେ ପରଖି କରି ନିର୍ଣ୍ଣୟ କରି ପାରସି। ଓମ୍ ଶାନ୍ତି।